କି ମଧୁର। ଯେତେ ଥର ବୁଝାଇ କହିଲେ, ଏ ବିଲେ ମୂର୍ଖ କି ପଣ୍ଡିତ ହେବ। ହ୍ୟାଲୋ। ଏ ବିଲେ କୀର୍ତ୍ତନ ଦେଖଲ ବୋ? ଦେଖଲୁ। ହଇ ବୋ। ହଁ, ହଁ। କୀର୍ତ୍ତନ ଦେଖଲ? ଦେଖଲୁ। ଯେତେକେ ହେତ୍କି ବୋ। ହଁ, ହଁ। ଆଉ ଏବାରେ କା ବିଲକୁଲ ଦେବାର ନି ବୋ। ହଁ, ହଁ। କ୍ଷୀରରେ ଧୋଇଲେ, ମୁଣ୍ଡରେ ବୋହିଲେ, ହଁ। ନିମ୍ବ କି ମଧୁର ହେବ। ହଁ। ଯେତେ ପରକାରୀ ବୁଝାଇ କହିଲେ ମୂର୍ଖ କି ପଣ୍ଡିତ ହେବ। ହେବ। ହଁ, ହଁ। ହଁ, ହଁ। ହୟ ସୁନୀଲ ଭାଇ। ହଁ। ହୟ ବୋ ପିଲେ। ଯେ ଆମର ସୁନୀଲ ଭାଇ ରେ ବାବୁ। ହଁ, ହଁ। ମଞ୍ଜରା ଚାଲୁ ଗୁଟେ ଲଗାଇଥିଲେ। ହଁ। ହୟ ବୋ ବାବୁ। ହଁ, ହଁ। ଆମର ମାଘ ମାସ ହୟ। ହଁ, ହଁ। ମଞ୍ଜରା ଚାଲୁ ଗୁଟେ ଲଗାଇଥିଲେ। ଲଗାଇଥିଲେ। ହେଲେ ସେଥିର୍ ବାଦ୍ୟ ମାନେ କେନ୍ତା ଅଛେ? କେନ୍ତା ଅଛେ? ହଁ, ହଁ। ଆଜ୍ଞା, ଏଟା କବିତା ଲେଖା ହେଇଛେ କେଁ? ଲେଖା ହେଇଛେ କେଁ? ମଞ୍ଜରା ଚାଲୁ କାଏଁଥିର୍ ଲାଗି କରାଯାଇଛେ? କାଏଁଥିର୍ ଲାଗି? ଫେର୍ ମୁହଁଟା ଫେର୍ ବେଶୀ। ହଁ, ହଁ। ହଏ ବୋ ପିଲା। ଖାଲି ପରେ ନା ଭଜନ କୀର୍ତ୍ତନ ନି ଚଲେ ରେ ବାବୁ। ହଁ, ସେଟା କାହା କହୁଛେ? ହଏ ବୋ ଭାଇ। ହଁ, ହଁ। ଇନା ପରେ ଖାଲି ଭଜନ କୀର୍ତ୍ତନ ନି ଚଲେ। ନି ଚଲେ, ନି ଚଲେ। ଆମର ରାଧା କୃଷ୍ଣ ମହାପ୍ରଭୁ ବସିଛନ୍ ଇଠାନେ। ହଁ, ହଁ। କାଣା ସମ୍ବଲପୁରୀ ଶୁନବେ କେଁ ଖାଲି? ସମ୍ବଲପୁରୀ କେଁ? ହଇ ଗୋ, ହଇ ଗୋ ଟିକେ ଶୁନ। ସମ୍ବଲପୁରୀ ଶୁନବେ କେଁ ଖାଲି? ଶୁନବେ କେଁ? ଏ ବାବୁ, କ୍ଷୀରରେ ଧୋଇଲେ, ମୁଣ୍ଡରେ ମହିଲେ ନିମ୍ବ କି ମଧୁର ହେବ। ହଁ। ଯେତେ ପ୍ରକାରେ ବୁଝାଇ କହିଲେ ମୂର୍ଖ କି ପଣ୍ଡିତ ହେବ। ହେବ। ଯେ କୀର୍ତ୍ତନ ନାମରେ ଏକ ତରଫିଆ କୀର୍ତ୍ତନ ହଉଛେ। ହଁ। ଭାଇକେ ଗୁଟେ ସନ୍ଦେହ ରଖିଥିଲି। ହଁ। ଯେ ଆଜ୍ଞା, ଯେତେବେଲେ ନବକଳେବର ହଉଛେ, ହଁ। ଭଗବାନ ଶ୍ରୀ ଜଗନ୍ନାଥଙ୍କ ଦେହରେ, ହଁ। ବ୍ରହ୍ମ ସ୍ଥାପନ କରୁଛ। ହଁ। ଯେ ବ୍ରହ୍ମ ସ୍ଥାପନରେ କାଣା କରାହଉଛେ? କାଣା? ଯେ ବ୍ରହ୍ମ ସ୍ଥାପନରେ ଶାଳଗ୍ରାମ ପଥର ଦିଆହଉଛେ। ହଁ। ପଥରର ନାମ ହେଲା ଶାଳଗ୍ରାମ ପଥର। ହଁ। ଭାଇ, ବହି ପଢିଛ ହେଲେ ଦେଖବ। ହଁ, ହଁ। ବହିର ନାମ ହେଲା ମାଦଳା ପାଞ୍ଜି। ହଁ। ଯେ ଭଗବାନକେ ଯେତେବେଲେ ବାବୁ, ହଁ। ବ୍ରହ୍ମ ସ୍ଥାପନ କରୁଛନ୍, ହଁ। ତାଙ୍କର ଦେହରେ ଆଜ୍ଞା ଶାଳଗ୍ରାମ ପଥର ରଖୁଛନ୍। ହଁ। ସେନ୍ତା ସୁଭଦ୍ରାଙ୍କର, ହଁ। ଦେହରେ କେଉଁ ପଥର ରଖାଯିସି? ହଁ, ହଁ। ବ୍ରହ୍ମ ପଥର ପରେ, ହଁ। ଆର୍ ଗୁଟେ ହେଲା ରୁଦ୍ର ପଥର। ହଁ, ହଁ। ରୁଦ୍ର ପଥର ବୋଇଲେ ଶିବ ଆଜ୍ଞା। ହଁ। ଶିବ ପଥର ରଖସନ୍ କାଁ? ରଖସନ୍ କାଁ? ଭାଇ, ଯେନ୍ଟା ନାଇଁ ଜାନି। ନାଇଁ କହେବ। ଗୁଟେ କଥାଟେ କହିଲେ। କାଣା କହିଲେ? ଯେ ତୁଇ ଯଦି କିରାନା ଦୁକାନଟେ ଖୋଲିଛୁ, ହଁ, ହଁ। ତୁଇ ଖାଲି ଆଲୁ ରଖିଥିବୁ ବୋଇଲେ। ହଁ। ତୁଇ ତ କିରାନା ଦୁକାନକେ ଅଡ଼େଇ କରି ଦେଖୁନୁ। ହଁ। ସେ ଭିତରେ କାଣା ଅଛେ, ଅଡ଼ାଲେ କେନ ଜାନବୁ? ଖୋଲଲେ କେନ ଜାନବୁ? ହଁ। ସେନେ ଆଲୁ ଅଛେ, ହଁ। କି ପାତଲଘଣ୍ଟା ଅଛେ, ପାତଲଘଣ୍ଟା କି ସାରୁ ଅଛେ ଯେ। ହଁ, ହଁ। ପହଲା ଦୁକାନକେ ପହଲା ଢୁକ, ତାରପରେ ତାର ବାଦ କାଣା ଅଛେ ଚିନ୍ତା କର। ହଏ ବାବୁ, ତୋର ତ ଆଲୁ ଥି ବହୁତ ପଇସା ହଉଛେ। ବହୁତ। ତୁଇ ଅଲଗା ଜିନିଷ ରଖିକିରି କାଁ ମୁଡ଼େ ଟେନସନ ଦେବୁ? କାଇଁ ଦେବୁ? ପହଲା ଦୁକାନ ଲେଗେ ଢୁକବାର ଚେଷ୍ଟା କରବ। ହଁ, ହଁ। ଯେ ଆଜ୍ଞା, ଯେ ସେ ପଥରର ନାମ କାଣା? କାଣା? ରୁଦ୍ର ପଥର ଉପରେ ବ୍ରହ୍ମ ପଥର। ହଁ, ହଁ। ଆଜ୍ଞା, ଯଦି ବ୍ରହ୍ମ ସ୍ଥାପନା କରୁଛନ୍ ଶାଳଗ୍ରାମ ପଥର, ହଁ। ଜଗନ୍ନାଥ ଦେହରେ ଲାଗୁଛେ, ହଁ। ନାମ ହେଲା ଶାଳଗ୍ରାମ। ହଁ। ଶାଳଗ୍ରାମ ପଥରକୁ, ହଁ। ବିଷ୍ଣୁ କୀଟ ବାବୁ ଚାପସି, କାଣା ଚାପସି? ହଁ। ଏ ପିଲା, ଚାଲିଥିବ ବାବୁ। ଏ ଟେଷ୍ଟର ମରା ହେଇଛେ। ଆର୍ ଦୁଇ ପାର ଯିବା ପଥରର ନାଁ କାଣେ? ହଁ। ଆର୍ ସୋ ଜାନିଛେ ବୋଲେ ଢାମା ମରା। ହଁ। ଆର୍ ଆସିକରି ଗାଡ଼ି ହେଇଗଲେ ନି ଏକ। କାମ ନାଇଁ ବାଜା କୀର୍ତ୍ତନ କିଟା। ଏ ଶିଖିଆ ଶିଖିଆ ତୁଇ କୀର୍ତ୍ତନ, ଶିଖିଆ ଶିଖିଆ ତୁଇ କୀର୍ତ୍ତନ, ଏ ଭାଇ ମାରୁଛ କେତେ ଟେମ୍ଫର। ନାଇଁ ହେଲେ ମୁଇଁ କର୍ମି ବତର, ବାଇଗଣ ଢେଟି ମୂଲା ପତର। କୀର୍ତ୍ତନକେ କୀର୍ତ୍ତନ ହିସାବ କରାଯାଉ। ଏବେ କେନୁ ଆସିକରି ଆମ୍ ଖେବରଉଛେ କାଁ ବଲବୁ? ହେ। ସେ ପଥରର ନାମ କଣ? ହେ, ରୁଦ୍ର ପଥର, ବ୍ରହ୍ମ ପଥର। ନାଇଁ କହିବୁ ତ ଚଟେନ ପଥର ବୋଲିକରି ଭାବିତା। ଏ ଶିଖିଆ ଶିଖିଆ ତୁଇ କୀର୍ତ୍ତନ, ଏ ଭାଇ ମାରୁଛ କେତେ ଟେମ୍ପର। ନାଇଁ ହେଲେ ମୁଇଁ କର୍ମି ବତର। ନାଇଁ ହେଲେ ମୁଇଁ କର୍ମି ବତର। ନାଇଁ ହେଲେ ମୁଇଁ କର୍ମି ବତର। ସବୁ ଜିନିଷର ଅଛେ। କେନ୍ତା? ଓ ଶିଖିଆ ଶିଖିଆ ତୁଇ। ଶିଖିଆ ଶିଖିଆ ତୁଇ କୀର୍ତ୍ତନ। ଶିଖିଆ ଶିଖିଆ ତୁଇ କୀର୍ତ୍ତନ। ଭାଇ ମାରୁଛ କେତେ ଟେମ୍ପର। ନାଇଁ ହେଲେ ମୁଇଁ କର୍ମି ବତର। ନାଇଁ ହେଲେ ମୁଇଁ କର୍ମି ବତର। ବାଇଗଣ ଭେଣ୍ଡି ମୂଲା ପତର। ବାଇଗଣ ଭେଣ୍ଡି କର୍ମି ବତର। ଜହ ଘିଚି ଟାନି ହେବୁ। ହଁ। ଜହ ଡେଗି ଦେଲେ କୀର୍ତ୍ତନ ଏତକା ହେଇଯିବା କେଁ? ହଁ। ଚାହା ପିଇବୁ, କପେ ପିଇବୁ। ହଁ। ଖୁରି ଖୁରି ଚାହା ପିଇବୁ କେଁ? ହଁ। ପଥରର ନାମ କାଣେ? ହଁ। ବ୍ରହ୍ମ ପଥର, ରୁଦ୍ର ପଥର। ହଁ। ଏ କିଛି ନାଇଁ ଜାନି। କିଛି ନାଇଁ ଜାନି ପଲାତ। କିଛି ନାଇଁ ଜାନି ପଲାତ। କିଛି ନାଇଁ ଜାନି ପଲାତ। କରୁଛ ଦୁନିଆ ବିଚାର। ନାଇଁ ହେଲେ ମୁଇଁ, ନାଇଁ ହେଲେ ମୁଇଁ, ମୁଇଁ କର୍ମି ବତର। ନାଇଁ ହେଲେ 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 ମୁଇଁ କର୍ମି ବତର। ବୁଝିଲ କି ନି ବାବୁ? ହଁ। ହମ୍ଫା ମାଠିଆର ଶବ୍ଦ ବେଶୀ। ହଁ। ବହୁତ ଗାଇଲେ ଭାଇ। ହଁ। ତୁଲସୀ ଦାସର ଗାଇଲେ। କାହାକେ ଗୁଟେ ବୁଝେଇ ପାରଲେ, ହଁ, ଯେ ରାଧା କାଣା ବୋଲିକରି ଗୁଟେ କହୁଥିଲେ। ହଁ। ଯେ ଯେନ୍ ପଦ ମାନେ ଗାଇଲେ, ହଁ, ସେ ପଦକେ କାଣା ବୁଝେଇ ପାରଲେ। ହଁ। ଲେକିନ ଭୀମ ଭୋଇ ସ୍ତୁତି ଚିନ୍ତାମଣିରୁ ଗାଇଥିଲେ। ହଁ। ମନ୍ଦିର ମସଜିଦ ଭୁଲି ଯାରେ ମନ, ଗିର୍ଜା କାବା ଛାଡ଼ି ଦେ। ହଁ। ବାହାରେ ଖୋଜିଲେ କି ପାଇବୁ ହରି, ହୃଦୟ ମନ୍ଦିରେ ସେ। ହଁ। ଭାଇ, ଯଦି କେପାସିଟି ନ, ଗାଇ ଦେବାଟା ବଡ଼ କଥା ନୁହେଁ, ହଁ, ବୁଝାବାରଟା ବଡ଼ କଥା। ହଁ। ଯେ ଦିନ ପରେ, ହଁ, ଶ୍ରୀ ଚୈତନ୍ୟ ବାବୁ, ହଁ, ପୁରୀକେ ଯେତେବେଲେ ଆସିଥିଲେ, ହଁ, ସେତେବେଲେ ରାଧା ନାମ, ହଁ, ଯେ କାଁ ହେଲା ଯେ ରାଧା ନାମକେ କହେଲେ ପଚରାଲେ ପରେ ଇଟା, ହଁ, ଆଲୋଚନା ହେଇଛେ। ହଁ। ଯେ ରାଧା କିଏ? କିଏ? ରାଧାର ତତ୍ତ୍ୱ କାଣା? ହଁ। ଯେ ରାଧା କେତେ ଶତାବ୍ଦୀରେ, ହଁ, ଆମର ଜୟଦେବ ଗୋସ୍ୱାମୀ, ହଁ, ଷୋଡ଼ଶ ଶତାବ୍ଦୀରେ ରାଧାର ନାମ ଉତ୍ପତ୍ତି କରିଥିଲେ। ହଁ। ଯେ ରାଧା କିଏ? କିଏ? ଏବଂ ରାଧା ତତ୍ତ୍ୱ କାଣେ? ହଁ। ହଁ। ସେଟା ଚିନ୍ତା କର୍ମା। ହଁ। ଯେ ରାଧା କୃଷ୍ଣ ବିରାଜମାନ କରିଛନ୍। ହଁ। ଯେ ସବେ ଜାନିଛନ୍, ହଁ, ଯେ କୃଷ୍ଣ ଜନ୍ମ ଭଗବାନ ଜନ୍ମ ଗ୍ରହଣ କରିଥିଲେ। ହଁ। କିନ୍ତୁ ରାଧା ଜନ୍ମ ଗ୍ରହଣ କରିଥିଲେ। ହଁ। କାରଣ କାଣେ? କାଣା? ଯେ ରାଧା ଏବଂ କୃଷ୍ଣ, ହଁ, ତ ସବୁଥି ଜିନିଷ ଅଛେ ବାବୁ। ହଁ। ତ ଭାଇ ଆଲୋଚନା କରିଥିଲେ, ହଁ, ଯେ ରାଧା, ହଁ, ଯେତେବେଲେ ଗୋରସ ଚନ୍ଦ୍ର ବାବୁ, ହଁ, କାଁ ହେଲା ଯେ ରାଧା ନାଁ କେ ବାବୁ, ହଁ, ରାଧା ନାମରେ ବିହ୍ୱଳିତ ହଉଥିଲେ। ହଁ। ହଁ। ସେଥିର କାରଣ ମାନେ କହ। ହଁ। ଆର୍ ସୋଚ, ଖାଲି ତୋର କିରାନା ଦୁକାନ ଥି ଖାଲି ଆଲୁ ଅଛେ। ତୁଇ ତ ଦୁକାନ ଭିତରକେ ଢୁକୁନୁ ହେ ଭାଇ। ହଁ। ଆର୍ ସେନେ କାଣା ଅଛେ ଜାନବୁ କାଣେ? ହଁ। ଶୁନ ପହଲା। ଏ ବାବୁ, ଚାଲିଥିବା ବାବୁ। ହଁ। ରାଧା ତତ୍ତ୍ୱ ଉପରେ ଆଲୋଚନା କର୍ମା। ହଁ। ରାଧା କିଏ, ରାଧା କାଁ ହେଲେ ଜନ୍ମ ଗ୍ରହଣ କଲେ? ହଁ। ହଁ। ଯେ କଟଲେସ ଦେଲେ ଗାନା ଗାଇ ନାଇଁ ହୁଏ। ହଁ। ଭାଇ, ତମର ଦ୍ୱାରା ଗାନା ହୋଇ ନାଇଁ ପାରେ। ହଁ। କାରଣ ତମେ କଳାକାର ନୁହଁ। ହଁ। ଗାବ କାଣେ? ହଁ। ରାଗ ହେଲା ଚୋଖୀ। ହଁ। ତାଲ ହେଲା ତ୍ରିପୁଟା। ହଁ। ଶୁଣ ହେ ସାଧୁ ଜନ, ଦେଇ କରି ମନ କର୍ଣ୍ଣ, ଶ୍ରୀ ରାଧା ଜନ୍ମ ଚରିତ କରିବି ଗାନ। ଶ୍ରୀ ରାଧା ଜନ୍ମ ଚରିତ କରିବି ଗାନ। ହଁ। ସେ ଜିନିଷ ମାନେ ଚିନ୍ତା କର। ହଁ। ଶ୍ଲୋକ, କାବ୍ୟ, ସୁନାଟକ, ପ୍ରବଳିକା, ପ୍ରବନ୍ଧ, ପଦ୍ୟାବଳୀ, ଛାନ୍ଦ, ହଁ, ଗଦ୍ୟ, ଚତୁଷ୍ପଦୀ, ସଂଗୀତ, ଗୀତାଦିକମ୍, ହଁ, ନାନା ଶାସ୍ତ୍ରମ୍ ଯୁକ୍ତମ୍ ଅଳଙ୍କାର କଥିତମ୍, ହଁ, ତର୍କ, ନ୍ୟାୟ, ହରିକଳି କଥା, ନୃତ୍ୟ, ବାଦ୍ୟାଦି କୀର୍ତ୍ତନମ୍। ହଁ। ସେ କୀର୍ତ୍ତନଟା 21ଟା ଜିନିଷ ହେଲେ, ହଁ, ଯେ କୀର୍ତ୍ତନ ହେସି। ହଁ। ଯେ ରାଗ ଜାଣ, ଖାଲି ଗାଇଦେଲେ ନାଇଁ ହୁଏ। ହଁ। ଯେ ଯେନ୍ ଜିନିଷ ଗାଇବ ସେଟା ବୁଝେଇ ପାରୁଥିବା କେପାସିଟି ଦରକାର। ହଁ। ଏ ଶୁଣ ହେ ସାଧୁ ଜନ, ଦେଇ କରି ମନ କର୍ଣ୍ଣ, ରାଧା ଜନ୍ମ ଚରିତ କରି ଗାନ। ରାଧା ଜନ୍ମ ଚରିତ କରିବି ଗାନ। କଳବାରେ ଅନ୍ଧାର ପ୍ରାୟ, ଶ୍ରବଣରେ ଶୁଣି ମୃଦୁ ସଙ୍ଗୀତ କ୍ଷୟ। ଶ୍ରବଣରେ ଶୁଣି ମୃଦୁ ସଙ୍ଗୀତ କ୍ଷୟ। ସବୁ ଜିନିଷ ଅଛେ। ହଁ। ସୋଚ, ଖାଲି ଗେଜେଡ଼, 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 ଗେଜେଡ଼ ପିଟି ଦେଲେ କୀର୍ତ୍ତନ ନାଇଁ ହୁଏ। ହଁ। ତମର କଥା ଭାଷା କେହି ନି ଶୁନବା, ଖାଲି ରଡୁଛ। ହଁ। ଗାଉଛ। ହଁ। ପିଟି ଦଉଛ ଯେ ପିଟି ଦଉଛ, କିଛି ଆଉ ଶୁନା ଶୁନି ନାଇଁ। ହଁ। ହଁ। କାଣା ଅଛି ବାବୁ? କାଣା ଅଛି? ହଁ। ଯେ ରାଧା ଜନ୍ମିଛନ୍। ହଁ। ବାବୁ, ହଁ। ଅନେକ ବହି ପ୍ରମାଣ ଦେସି। ହଁ। ଯେ ଗୁପ୍ତ ଭାଗବତରେ ଜଗନ୍ନାଥ ରାଧା ଜନ୍ମ ଗୁଟେ ଲେଖିଛନ୍। ହଁ। ଚିତ୍ତବୋଧରେ ଗୋଟେ ରାଧା ଜନ୍ମ ଲେଖିଛନ୍। ହଁ। ହରିବଂଶରେ ଗୋଟେ ରାଧା ଜନ୍ମ ଲେଖିଛନ୍। ହଁ। ତ ଆମେ ଚିତ୍ତବୋଧର ରାଧା ଜନ୍ମ ଉପରେ ଆଧାରିତ କର୍ମା ବାବୁ। ହଁ। ଯଦି ଭାଇ ଜାନିଥିବେ, ହଁ, ପ୍ଲଟ ଉଠାବେ ବାବୁ। ହଁ। ଏ ଶୁଣ ଏ ସାଧୁ ଜନ। ଶୁଣ ଏ ସାଧୁ ଜନ। ଶୁଣ ଏ ସାଧୁ ଜନ। ଶୁଣ ଏ ସାଧୁ ଜନ। ଦେଇ ମନ କର୍ଣ୍ଣ। ଗୋବିନ୍ଦ ରାମ, ହେ ରାମ ହେ ରାମ, ରାମ ଜୟ ଗୋବିନ୍ଦ ରାମ, ହେ ରାମ ହେ ରାମ, ରାମ ଜୟ ଗୋବିନ୍ଦ ରାମ। ଅଘା ବକା ମାଂସୁର, ଅଘା ବକା ଅସୁରକୁ। ମହିଷାସୁରକେ ମାରିକରି ବାବୁ। ହଁ। କୃଷ୍ଣ ଦିନେ ପ୍ରାୟଶ୍ଚିତ୍ତ କରବାର ନିମନ୍ତେ। ହଁ। ମନରେ ଚିନ୍ତା କରୁଛନ୍ ବାବୁ। ହଁ। ଯେ ଆଜି ମୁଇଁ ଅନେକ ଅସୁର ସଂଗ୍ରାମରେ ବାବୁ। ହଁ। ଅନେକ ଅସୁରକୁ ମାରିଛେଁ। ହଁ। ତ ମୁଇଁ କାଣା ପାପୀ ନୁହେଁ? ହଁ। ମୁଇଁ ବି ଗୁଟେ ପାପୀ। ହଁ। ତ ଦିନେ ମନରେ ଚିନ୍ତା କରୁଛନ୍। ହଁ। ମନରେ ଚିନ୍ତା କରେ। ମନରେ ଚିନ୍ତା କରେ। ମନରେ ଚିନ୍ତା କରେ। ମନରେ ଚିନ୍ତା କରେ। ପ୍ରଭୁ ନାରାୟଣ। ରାମ ଜୟ ଗୋବିନ୍ଦ ରାମ, ହେ ରାମ ହେ ରାମ, ରାମ ଜୟ ଗୋବିନ୍ଦ ରାମ, ହେ ରାମ ହେ ରାମ, ରାମ ଜୟ ଗୋବିନ୍ଦ ରାମ। ଯେ ଦିନେ ପ୍ରଭୁ ମନରେ ଚିନ୍ତା କରିଛନ୍। ହଁ। ଏବଂ କାଣା କରିଛନ୍? କାଣା କରିଛନ୍? ସେଇ ପାପର ପ୍ରାୟଶ୍ଚିତ୍ତ ନିମନ୍ତେ ବାବୁ। ହଁ। ଯେ ଯଦି ମୁଇଁ ପାପରୁ ମୁକ୍ତି ପାଇବି, ହଁ। ହେଲେ କେନ୍ ଜାଗାରେ ମୁକ୍ତି ପାଇବି? ହଁ। ହଁ। ଯେତେବେଲେ ମୁକ୍ତିର ମାର୍ଗ ଖୋଜୁଛନ୍ ବାବୁ, ହଁ। ସେତେବେଲେ କାଣା ହେଇଛେ ବାବୁ? କାଣା ହେଇଛେ? ଯେ ଯଦି ଭଗବାନ, ହଁ। ନିଦା ବିଷ୍ଣୁଙ୍କ ନିତ୍ୟ ରାହାସକେ ଦେଖବେ, ହଁ। ତାହେଲେ ଭଗବାନ ସେ ପାପରୁ ମୁକ୍ତି ପାଇବେ। ହଁ। ହେଲେ ଯାଇକରି ଭଗବାନ ଶ୍ରୀକୃଷ୍ଣ, ହଁ। ସେ ପାପରୁ ମୁକ୍ତି ପାଇବେ। ହଁ। ଏ ନିତ୍ୟ ରାହାସ ଦେଖେ। ନିତ୍ୟ ରାହାସ ଦେଖେ। ନିତ୍ୟ ରାହାସ ଦେଖେ। ନିତ୍ୟ ରାହାସ ଦେଖେ। ସେହି ଚକ୍ରଧର। ରାମ ଜୟ ଗୋବିନ୍ଦ ରାମ, ହେ ରାମ ହେ ରାମ, ରାମ ଜୟ ଗୋବିନ୍ଦ ରାମ, ହେ ରାମ ହେ ରାମ, ରାମ ଜୟ ଗୋବିନ୍ଦ ରାମ। ଯଦି ନିତ୍ୟ ରାହାସରେ ନିଦା ବିଷ୍ଣୁଙ୍କ ଲୀଳା ଦେଖବେ, ହଁ। ତାହେଲେ ଶ୍ରୀକୃଷ୍ଣ ବାବୁ, ହଁ। ସେଇ ପାପରୁ ମୁକ୍ତି ହେବେ। ହଁ। ତ ଯେତେବେଲେ ସେ ନିତ୍ୟ ରାହାସଟାକେ ପହଞ୍ଚିଛନ୍ ବାବୁ, ହଁ। ଯେତେବେଲେ ସେ ନିତ୍ୟ ରାହାସକେ ଦେଖବା ଲାଗି ମନ ଇଚ୍ଛା କରିଛନ୍, ହଁ। ତ ସେନେ ଦ୍ୱାରପାଳ କିଏ ଅଛେ ବାବୁ? କିଏ? ଏ ତ୍ରିପୁରା ବୋଲି ଯେ ଦେବୀ, ତହିଁ ଦ୍ୱାରପାଳ। ତହିଁ ଦରବାର ବୋଲା, ତହିଁ ଦ୍ୱାରପାଳ। ତ୍ରିପୁରା ଦେବୀ ବୋଲିଲେ ତହିଁ ଦ୍ୱାରପାଳ। ହଁ। ଯଦି ନିତ୍ୟ ରାହାସକେ ଦେଖବେ, ହଁ। ତାହେଲେ ତ୍ରିପୁରା ଦେବୀ ସେନ ବାବୁ ଦ୍ୱାରପାଳ ଅଛନ୍। ହଁ। ନିତ୍ୟ ରାହାସରେ ଭଗବାନ, ହଁ। ଯେନ୍ ନିତ୍ୟ ରାହାସରେ ଦେଖବେ, ହଁ। ଭଗବାନ ଶ୍ରୀକୃଷ୍ଣ ମୁକ୍ତି ଲାଭ ପାଏ। ହଁ। ହଁ। ଯେତେବେଲେ ସେ ଦ୍ୱାରପାଳ ଭଗବାନ ଶ୍ରୀକୃଷ୍ଣକେ ବାବୁ ଭିତରକେ ପ୍ରବେଶ କରବାର ଲାଗି ନିଷେଧ କରୁଛନ୍। ହଁ। ହଁ। ଏ ନାରୀ ରୂପ ହୋଇ ବିଷ୍ଣୁ। ନାରୀ ରୂପ ହୋଇ ବିଷ୍ଣୁ। ନାରୀ ରୂପ ହୋଇ ବିଷ୍ଣୁ। ନାରୀ ରୂପ ହୋଇ ବିଷ୍ଣୁ। ତ ତ୍ରିପୁରା ଦେବୀ ବାବୁ, ହଁ। ଯେ ଶ୍ରୀକୃଷ୍ଣକୁ, ହଁ। ନାରୀ ରୂପରେ ନିତ୍ୟ ରାହାସକେ ଦେଖାବେ, ହଁ। ଏବଂ ନିତ୍ୟ ରାହାସ ଯେ ଦେଖବା, ହଁ। ସେନେ ଖାଲି ନାରୀ ହିଁ ଥିସନ୍ ବାବୁ। ହଁ। କେବଳ କୃଷ୍ଣ ହିଁ ସେନେ, ହଁ। ବା ନିଦା ବିଷ୍ଣୁ ଥିସନ୍ କାଣେ? କାଣେ? ପୁରୁଷ ରୂପରେ। ହଁ। ତ ନର କୃଷ୍ଣ ହେଲେ କିଏ? କିଏ? ଷଣ୍ଢ ବକାସୁରକୁ ମାରିକରି ଯାଇଛନ୍ ବାବୁ ନିତ୍ୟ ରାହାସକେ ଦେଖବାର ଲାଗି। ହଁ। ଇନୁ ବିଷୟ ରହେଲା, ହଁ। ଭାଇ ଜାନିଥିବେ ଆଗକେ ଗଡ଼ାବେ। ହଁ। ତ ହେଇ ଚିତ୍ତବୋଧରେ ଲେଖା ହେଇଛେ, ହଁ। ଯେଦିନ ଜନ୍ମିଲେ ଲକ୍ଷ୍ମୀ ରାଧା ରୂପ ଧରି, ହଁ। ସେଦିନ ନଥିଲେ କୃଷ୍ଣ ମର୍ତ୍ତ୍ୟ ଅବତରୀ। ହଁ। ତ ଯେନ୍ ଦିନ ରାଧା ମର୍ତ୍ତ୍ୟରେ ଜନ୍ମ ଗ୍ରହଣ କରିଛନ୍, ହଁ। ତ କୃଷ୍ଣ ମର୍ତ୍ତ୍ୟରେ ନାଇଁ ଥାଇ। ହଁ। ତାର କାରଣ କାଣେ? କାଣା? ଆଉ ମତେ ଗୁଟେ ଭାଇ ପ୍ରଶ୍ନ କରିଛନ୍, ହଁ। ଯେ ପ୍ରଶ୍ନ କାଣେ? ଯେ ବିଷ୍ଣୁର ପୁଅ, ହଁ। ରାମର ଶଳା, ହଁ। ଏବଂ ତାକେ ମାରିଛେ କୃଷ୍ଣ, ହଁ। ତାର ନାଁଟା କାଣେ? ହଁ। ସେ ପୁତ୍ରର ନାମ କାଣେ? ହଁ। ତାର ନାଁ ହେଲା ଜରା ବ୍ୟାଧି। ବହିକେ ଉଲ୍ଟାବ ପଡ଼ବ। ଜରା ବ୍ୟାଧି। ଯଦି ମୋର୍ ପ୍ରଶ୍ନ ଭୁଲ ଅଛେ, ସଠିକଟା କହେବ ଦେଖମା। ଏ ପିଲେ! ବାଦ୍ୟ ଚାଲିଥିବା ରେ ବାବୁ। ଚାଲିଥାଉ। ପାଇକର ଲକ୍ଷଣ ହଉଛେ ଗୁରୁ ବନ୍ଦନା ରେ ବାବୁ। ହଁ, ହଁ। ରାଧାକୃଷ୍ଣ ଉପଲକ୍ଷେ ଆସିଛୁ ଆମେ। ହଁ। ଚିତ୍ତ ମାନସ ଶ୍ରୀ ଗୁରୁ ବୈଦେଶ୍ୟ ନିତ୍ୟ ରାସମଣ୍ଡଳୀ ପ୍ରଥମ ଆବର୍ତ୍ତନ ମୃଦଙ୍ଗ ବାଦନ କୃଷ୍ଣ କୃଷ୍ଣ ତୁ ବୋଲ ରେ। ବୋଲ ରେ। ବୋଲ ରେ। ବୋଲ ରେ। ଭାଇକେ ଗୁଟେ ପ୍ରଶ୍ନ କରିଥିଲି ରେ ବାବୁ। କାଣା କରିଥିଲ? ଯେ ଦ୍ୱାପର ଯୁଗରେ, ହଁ। କୃଷ୍ଣ, ହଁ। ଆଉ ଗୁଟେ କେନ୍ ଅବତାର ନେଇଥିଲେ ବୋଇଲେ? କେନ୍ ଅବତାର ନେଇଥିଲେ? ହେଲେ ମୋର୍ ଭାଇ କହିଲେ ମତେ। କାଣା କହିଲେ? ଶିବ ଅବତାର ନେଇଥିଲେ ବୋଇଲେ। ହଁ, ହଁ। ଠିକ ତ କହିଛନ୍, ଶିବ ନେଇଥିଲେ। ହଁ। ଶିବ, ବ୍ରହ୍ମା, ବିଷ୍ଣୁ, ଏତାର ତିନ୍ ଅବତାର। ଲୋକ ନେଇଥିଲେ ଏଟା ନେ ହୋ। ହଁ, ହଁ। ଶିବ, ବ୍ରହ୍ମା, ବିଷ୍ଣୁ ତିନି ଲୋକ ନେଇଥିଲେ। ହଁ। ମୋର ପ୍ରଶ୍ନ କରବାର ମୋର ଭୁଲ ଥିଲା ଭାଇ। ହଁ। ଆଉ ମତେ ଗୁଟେ ପ୍ରଶ୍ନ କରିଥିଲେ। କାଣା? ଯେ କାହାର କେତେଟା? ହଁ। ହେଲେ ଗୁଟେ ଛଟା। ହଁ, ହଁ। ହେଲେ ଆମର ସପ୍ତଫେଣି ନାଗ ଅଛେ, ହେତାର ତ କେତେଟା ନାଗ ଅଛେ ବାବୁ? କେତେଟା? ସେ ବି ଗୁଟେ ଭକ୍ତ ହେ। ହଁ। ସେ ବି ଗୁଟେ ଭଗବାନର ଗୁଟେ ଭକ୍ତ ହେ। ହଁ। ହେଲେ ସେ ସପ୍ତଫେଣି ଯେନ୍ ନାଗ ଅଛେ, ହଁ। ସେ ତାର କେତେଟା ନାଗ ଅଛେ? କେତେଟା? ପ୍ରଶ୍ନ କରୁଛ ଭାଇ? ହଁ। ଏ ବାବୁ, ଆମେ ଯେନ୍ ଜାଗାନେ ପହଲା ଷ୍ଟେଟ୍ ହେଲେ, ହଁ। ସେଟା ପହଲା ଆମକେ ଶୁଦ୍ଧି କରି ଲାଗସେ ରେ ବାବୁ। ହଁ, ହଁ। ଆମେ ଶୁଦ୍ଧି ବାଦ୍ୟ ଗୁଟେ ଦେମା। ଆସୁ। କେନ୍ତା ଅଛେ? କେନ୍ତା ଅଛେ? ଧିକ ଧିକ ରଡ଼କ୍ତ କିଡ଼କ୍ତ ତଣ୍ଟେ ଘଣ୍ଟେ ବାଜକ୍ତ ମୃଦଙ୍ଗେ। ମୃଦଙ୍ଗେ। ତାକ୍ତେଇକ ତିନ୍ଦା। ତିନ୍ଦା। ଆଦ୍ୟ ବସୁଧା ଦେବୀ ନାଗ ମାତା ନମସ୍ତୁତେ। ନମସ୍ତୁତେ। ଭାଇ, ପ୍ରଶ୍ନ ତମର ଭୁଲ ହେ। ଭୁଲ ହେ। ପ୍ରଶ୍ନ ତମର ଉତ୍ତର ଦଉଛ, ଭୁଲ ଦଉଛ ଭାଇ। ହଁ। ଶିବ ଧାରଣ କରିଥିଲେ ବୋଲେ। ହଁ। ମୋର ପଚରାବାରଟା ହିଁ ଭୁଲ ଥିଲା ତମକୁ। ହଁ। ହଁ। ତା, ତା, ତା। କେତି ଥା। ଆସୁ। କିଡ଼କ୍ତ। କିଡ଼କ୍ତ। ମୃଦଙ୍ଗେ। ମୃଦଙ୍ଗେ। ତିନ୍ଦା। ତିନ୍ଦା। ଦେବୀ ମାତା ନମସ୍ତୁତେ, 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 ନମସ୍ତୁତେ। ଏ ବାବୁ, ଆମର ରାଧା କୃଷ୍ଣକେ ମାମୁଁ କହୁଥିଲା। ହଁ। ଓ ଭାଇ, ରାଧା ଆମର କୃଷ୍ଣକେ ମାମୁଁ କହୁଥିଲା। କହୁଥିଲା। କେ ଋଷି କାଏଁଥି ଲାଗି କହେଲା? ହଁ। କିଏ କହେବ ତ? ହଁ। କୃଷ୍ଣ ଆଉ ରାଧା କାଏଁଟ? କାଏଁଟ? ହେଲେ ରାଧା କୃଷ୍ଣକେ ମାମୁଁ କହୁଥିଲା। ହଁ। କେ ଋଷି ଲାଗି କହୁଥିଲା? ହଁ। ଆଉ କାଏଁଥି ଲାଗି କହୁଥିଲା? ହଁ। ହାଲେ ହାଲେ ଜଗନ୍ନାଥ ଯାଇଛ। ହଁ। ସେଥିର୍ ଗୁଟେ ଚଟନି ଆସବା। ଆସୁ। ବାବୁ ଜଗନ୍ନାଥ। ଜଗନ୍ନାଥ। ବାବୁ ଜଗନ୍ନାଥ। ଜଗନ୍ନାଥ। ବସି ଶୁଣୁଥାତ। ଶୁଣୁଥାତ। କୁଟା ଛିଲେ ଯିବୁ ବୁର୍ଲାତ। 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 ଜଗନ୍ନାଥ, ଜଗନ୍ନାଥ, ଶୁଣୁଥାତ, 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 ବୁର୍ଲାତ, ବୁର୍ଲାତ, ବୁର୍ଲାତ। ଏ ବାବୁ, ଯେ ଭାଇକେ ଅନୁରୋଧ ଥିଲା, ଯେ ପଥର ନାମ କାଣା? କାଣା? ଆହୁରି ଦୁଇ ପିରିୟଡ଼, ତିନି ପିରିୟଡ଼ ଅଛେ। ହଁ। ପଥରର ନାମ। ହଁ। ରୁଦ୍ରଶିଳା ନୁହେଁ। ହଁ। ବ୍ରହ୍ମଶିଳା ନୁହେଁ। ନୁହେଁ। ରୁଦ୍ର ବ୍ରହ୍ମ କାଣା? କାଣା? ବ୍ରହ୍ମ ଯେନ୍ଟା ସ୍ୱୟଂ ନାରାୟଣ। ହଁ। ତ କେନ୍ ପଥର ତାଙ୍କର ଦେହରେ ଦେଇକି ବ୍ରହ୍ମ ସ୍ଥାପନ କରୁଥିଲେ? ହଁ। ହଁ। ଏ ବାବୁ, ନୂଆ ନୂଆ ଗୀତ ମାନେ ଦେଇକରି ଯିମା। ଆସୁ। ପୁରୁଣାରେ କିଛି ନିନ ବାବୁ। ନିନ, ନିନ। ହଁ। ଚାଲିଥିବ ବାବୁ। ଆସୁ। କେତେ ମୁଇଁ ତତେ ରେ ବୁଝାମି ମନ, ଅମାନିଆ ମନ ନାଇଁ ବୁଝୁନ। ମୋର୍ ମୁଇଁ ବୋଲି ଯେ ଆଜି ମୋର୍ ମୁଇଁ ବୋଲିକିରି ବାବୁ ଚେତା ପୁରୁଷ ମନକେ କହୁଛେ। କାଣା ନେଇ କରି ଇନୁ ତ ଯିବୁ, ମୋର୍ ମୁଇଁ ବୋଲି ଦେଖୁ ସପନ। ଏତେ କାଁଜରେ ଭାଉ ମାରୁଛୁ, ତୁଇ କଥା ଟିକେ ମୋର୍ ମାନ। ଏତେ କାଁଜରେ ଭାଉ ମାରୁଛୁ, ତୁଇ କଥା ଟିକେ ମୋର୍ ମାନ। ଇ ଧନ ଜୀବନଟା ଗଛର ଛଏରା, ଇ ଧନ ଜୀବନଟା ଗଛର ଛଏରା, ଜୀବ ଗଲେ ଇନ କିଏ ସାହାରା, କିଏ ସାହାରା? ଦୁନିଆରେ ଦୁନିଆ ଆଉଟା ମାୟାର ପସରା, ଦିହି ଜଲି ଗଲେ ମନୁଆ, ଜୀବ ନାଇଁ ଦିଏ ଧରା। ଦିହି ଜଲି ଗଲେ ମନୁଆ, ଜୀବ ନାଇଁ ଦିଏ ଧରା। ଦିହି ଜଲି ଗଲେ ମନୁଆ, ଜୀବ ନାଇଁ ଦିଏ ଧରା। ଏ ବାବୁ, ଯେ ମିଲିୟନ ମିଲିୟନ ଭ୍ୟୁ ଗଲାନ ବାବୁ। ଆସୋ। ଗୀତ ମାନେ ଶୁନବୁ, ହଁ। ଆର୍ ଘରେ ଥିବୁ ବଏଲା। ହଁ। କାଁ ବୋଲଛେ ବାବୁ? କାଁ ବୋଲଛେ? କେତେ ମୁଇଁ ତତେ ରେ ବୁଝାମି ମନ, ଅମାନିଆ ମନ ନାଇଁ ବୁଝୁନା। କେତେ ମୁଇଁ ତତେ ରେ ବୁଝାମି ମନ, ଅମାନିଆ ମନ ନାଇଁ ବୁଝୁନା। କାଣା ନାଇଁ କରିନୁ ତୁ, ମୋର ମୁଇଁ ବଲ ଦେଖୁ ସପନ। କାଣା ନାଇଁ କରିନୁ ତାଜିବୁ, ମୋର ମୁଇଁ ବଲି ଦେଖୁ ସପନ। ତୁଇ ରେ, ତୁଇ ବୁଝୁଛୁ, ତୁଇ କଥା ଟିକେ ମୋର ମା। କାନେ ରେ ବହୁ ମାରୁଛୁ, ତୁଇ କଥା ଟିକେ ମୋର ମା। କେତେ କାନ୍ଦରେ ଭାଉ ମାରୁଛୁ, ତୁଇ କଥା ଟିକେ ମୋର ମା। କେତେ କାନ୍ଦରେ ଭାଉ ମାରୁଛୁ, ତୁଇ କଥା ଟିକେ ମୋର ମା। ଧନ ଜୀବନଟା ଗଛର ଛଏରା। ଧନ ଜୀବନଟା ଗଛର ଛଏରା। ଜୀବ ଗଲେ ଇନ କିଏ ସାହାରା, କିଏ ସାହାରା, କିଏ ସାହାରା? ଏ ବାବୁ, ହଁ। ଯେ ଦୁଇ ଦିନିଆ ବାବୁ, ହଁ। ଦୁନିଆରେ ଦୁନିଆ, ଆଉଟା ମାୟା ପସରା। ଦୁନିଆରେ ଦୁନିଆ, ଆଉଟା ମାୟା ପସରା। ଦିହି ଚାଲି ଗଲେ ମନୁଆ, ଜୀବ ନାଇଁ ଦିଏ ଧରା। ଦିହି ଚାଲି ଗଲେ ମନୁଆ, ଜୀବ ନାଇଁ ଦିଏ ଧରା। ଦିହି ଚାଲି ଗଲେ ମନୁଆ, ଜୀବ ନାଇଁ ଦିଏ ଧରା। ଏ ବାବୁ, ହଁ। ଗାନା ଶୁନିଛୁ କି ନି ବାବୁ? ଦିଲଟା ତତେ ମୋର କରସି ପସନ୍ଦ। ମିଲିୟନ ମିଲିୟନ ଭ୍ୟୁ ଗଲାନ। ହଁ। ଦିଲଟା ମୋର ତତେ ରେ କରସି ପସନ୍ଦ। ଭଲ ପାଉଛେ ବୋଲି ଥରେ କହିଦେନ। ମନ କାଣା ଜୀବନ ମାଗିଲେ ଦେବି, ମୋର ଖାଲି ଥରେ ହେଇ ଜାନ। ଏତେ କାଞ୍ଜରେ, ଏ ବାବୁ, ଯେ ଚେତା ପୁରୁଷ ମାନକେ କହୁଛେ ବାବୁ। ମିଣ୍ଟୁ ସ୍ୱାମୀ। ଏ ପିଲେ, ଭାରତ।